ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ରେ ଥିବେ, ଆମେ ବି ସମସ୍ତେ ଭଲ୍ରେ। ଦେଖୁନ୍, ଛତ୍ରୀ ମୁଡ଼ି ହେଇକିରି ମୁଇଁ ଦୁକାନ ବାହାରି ଗଲି। ଇନେ ଦେଖିପାରୁଥିବେ ଆପଣମାନେ, ଆଜ୍ 12 ଲାଇଟ୍ ଲେଖେ ବିଲଚୁଛେ ପୁରା ଦୁନିଆଟା, ଦୁନିଆଟା କହିଲେ ଗାଁଟା। ପୁରା ଖରା ଦଉଛେ, 2 ଦିନ ତ ଅନ୍ଧାର କରିଦେଇଥିଲା। ଏଟା ଦେଖୁନ୍, ଆଉ ମା ଏନେ ଗୋବର ଶୁଖେଇଛନ୍ ଏନେ କାଥିଥି ନିଆଁ ଜଲାବାର୍ ଲାଗି। ହଁ ବେଟା, ତ ଭଏସ ଓଭର ଦେବାର୍ ବେଲେ ମୋର୍ ବେଟିଟା ମତେ କାଏଁ କାଏଁ କଥା କହୁଥାଏ। ହଁ ମା। Good morning. ପୁରା ଗନ୍ଦା, ପୁରା ରେଡି ହେଇକିରି ସାରିଲିନ ଖାଇ ପିଇକିନା। ଫେର୍ ଏନେ ସାରିଦେଲି, ବାକି ଫୋନ୍ କରଲେ ଆଉ କହେଲେ ଯେ ଆଜ୍ ପଞ୍ଚାୟତ ନି ଯାଉଁ, ଏଟା କ୍ୟାନସେଲ୍ ହାଏ କହିକିନା କହେଲେ। କେବରଟା ଥିଲା ମେସେଜ୍, ମୋର୍ ସାଙ୍ଗ ଦେଖିଥିଲେ ଖାଲି ଥାଇ କହିକିନା। ତ ନି ଯିବାର୍। ଏଖେନ୍ ଚନା ଆଉ ଆଲୁକେ ସିଝେଇ ଦେଇଛେଁ, ଏଟାକେ ଏଖନୁ ଭାପସି କି ଭାପି ଦେଇଛେଁ ଆଦେ, ଆପଣମାନେ ଦେଖିପାରୁ ଏଟା। ଆଉ ଟିକେ ଆଇବି ଆଉ ଭାଜି ଦେବି। ଝାଲମୁଢ଼ି ବନାଇ କାଜେ ଚନା ଆଉ ଆଲୁଟା ଭାପିଥିଲି। ଇଏ ଭି ନି ନା, ତେଲଟା ବି ଟିକେ ଗରମ କରବାର ଅଛେ। ଆଜ୍ ମୋର୍ ଶାଢ଼ୀ ପିନ୍ଧଛେଁ, ଡେଲି ତ ନାଇଟି ପିନ୍ଧସି, ଆଜ୍ ଶାଢ଼ୀ ପିନ୍ଧଛେଁ। ଆଉ କେନ୍ତା ଦିଶୁଛେଁ ଆପଣମାନେ କମେଣ୍ଟରେ ଜନାବେ। ମୋର୍ ବାଲ୍ ତ, ମୁଇଁ ତ ତେଲ୍ ନି ମାଖସି, ତାର୍ ଲାଗି ମୋର୍ ବାଲ୍ ତେନ୍ତା ବାହାରିସି। ଦେଖୁନ୍ ମୁଇଁ କେନ୍ତା ଦେଖାଯାଉଛେଁ। ଶାଢ଼ୀଟା ଟେକି ଦେଇଛେ। ଆରେ ହଁ, ଏନ୍ତା ଟିକେ ଭଲ୍ ଲାଗ୍ସି ଏ ଶାଢ଼ୀଟା ପିନ୍ଧଲେ, ଶାଢ଼ୀଟା ହେଇଯାଇଛେ। ଆମର୍ ଷ୍ଟାର୍ଟ ହେଇଗଲା ଏଇନୁ ସିଢ଼ି, ଆପଣମାନେ ଦେଖିପାରୁଥିବେ। ଆଦେ ବାଟୁ ଆଇବେ, ଏନ୍ତା ହେଇକିରି, ଏନ୍ତା, ଏନ୍ତା, ଏନ୍ତା ହେଇକି ଚଢ଼ମୁ। ଇ ସିଢ଼ିଟା କିନି ଭଲ୍ ଅଛେ, ଏଟା ଟିକେ ଉଚ୍ଚା ହେଇ ସିଢ଼ିଟା ଖୁବ୍ ନ ଛୋଟ୍ ଛୋଟ୍ ହେଇଗଲା। ଏ ବାବାରେ, ଆଉ ଅଧା ନୁ ଅଧା ଅଛେ। ଦେଖୁନ୍, ଏତ୍କି ଆଉ ବିକି ଅଛି। ଏଟା ହଉଛେ ଆମର୍ ଛତ୍, ଏତ୍କି ଏରିଆ ନ ଅଛେ। ଦେଖୁନ୍, ଏଟା ଆମେ ଧାନ୍ ଶୁଖଉଥିନୁ ନା। ଏଇ, ଏଇ, ମାତାଜୀ। ଆମର୍ ଗାଁ ଦେଖୁନ୍, ଇନୁ ଷ୍ଟାର୍ଟ ହଉଛେ। ଦେଖୁନ୍, ହାତେ ଆମର୍ ଦୁକାନ୍, ଏଟା ହଉଛେ ଦୁକାନ୍। ଇନୁ ବୁହିକିରି ଆନୁଛନ୍ ଏତେ ଦୂର୍ ବେଲେ ଟାଇମ୍ ଲାଗ୍ବା କି ନି ଲାଗ୍ବା ଆପଣମାନେ? ତ ଉପରୁ ଆମ ଗାଁଟା ଦେଖୁନ୍ କେତେ ଭଲ୍ ଅଛି। ସେ ଦିଦି ଆଉ ଘର ଅଛି, ଆଦେ ଇ ପାଖେ ଦିଦି। ତ ମାଉସୀ ମାନଙ୍କର ଘର ଆପଣମାନକେ ତ ଦେଖେଇଥିଲି, ଏସିକା ମାନଙ୍କର ଘର ହେ। ଖେଚଖେଚିଆ। ଏ, କାଁ ହଉଛ? ଏଟା ଆମର୍ ଗୋରୁ। ଆଉ ଟିଉସନ୍ ନି ଯାଅ? କେତେବେଲେ? ଏନୁ ସେଟା ଆମର୍ ଗେଟ୍, ଏନୁ ସେ ଢୁକି, ଏଟା ଆମର୍ ଅଜାର ରୁମ୍ ହାଏ। ଇ ରୁମ୍ଟା ଅଜା ଆଇ ରହୁଥିଲେ। ରନ୍ଧା ଘର୍ ଅଛେ, ଫେର୍ ଇନି ଆସିକିରି ଆମର୍ ସାତ୍ ଘରଟା। ଛାତ୍ ଘରୁ ଆସିକିନା ଏଟା ଇ ବାଟଟା ଦୁଆର୍, ହେଟା ଗୁଟେ ଦୁଆର୍। ଏଟା ଆପଣମାନେ ଦେଖିପାରୁଥିବେ, ଏନେ ପୂଜା କରସନ୍। ଦୁଆର୍ ନୁ ଆସିକିରି ଏଟା ଆମର୍ ଆଲବେଷ୍ଟର ଘର୍। ଆମର୍ ଘରର୍ ପୁରା ଲୁକ୍ ଦେଖୁନ୍, ଛେଲ୍ ଥିସି ଏନେ। ତାର୍ ଘରଟା କେତେ ତୁଡ଼ି ଦେଲୁ ବୋଲେ ଆଉ କେନେ ଥିବା। ପଛେ ଧୀରେ ଧୀରେ ପଇସା ପତର୍ ହେଲେ ଆମେ କରମୁ। ଏଟା ଆମର୍ ଦେଖିଲେ ଏତ୍କି ନ ଅଛେ। ଏଟା ସିଢ଼ି ଉପରେ ଚଢ଼ବାର୍ ଲାଗି ନା, ଆପଣମାନକେ ଦେଖାଲି ଆମର୍ ଖପର ଘର୍ କେତେ ଦୂର କାଣା ଉପରୁ ଦେଖାଲି, ଆଲବେଷ୍ଟର ଘର୍ କେନ୍ତି, କେନ୍ତା ଛାତ୍ ଘର୍ କହିକିନା ଦେଖାଲି। କେନ୍ଟା ଉତରୁଛେ ମୁଇଁ। ଆଦେ ହେନୁ ଫ୍ରେଣ୍ଡସ୍, ଦେଖେନ୍ ମୁଇଁ ଚନା ଚୁନୁ ଭାଜିକିରି ସିଝେଇଥିଲି, କହୁଥିଲି ଆପଣମାନକେ ହେତେବେଲେ, ତଖନ୍ 2:30 ହେଇଗଲାନ। ଚନା ଚୁନୁ ଭାଜିକିରି ମୁଇଁ ଯାଉଛେଁ ଦୁକାନକେ। କାଁ ହେଲା ବୋ, ତୋର ଖାଇବାଟା ନୁହେଁ, ଗୋରୁ ଦେଖୁଛି। ତୋର ଖାଇବାଟା ନୁହେଁ, ଏଟା ବାଲ୍ଟିଟାନେ ରଖିଦେଇଛେଁ ବୁଆ, କେନେ ଇଏ। ମୋର୍ ନୂଆ ନାଇଟି, ମୋର୍ ନୂଆ ନାଇଟି କହିଲେ 2-3 ଜାନୁଆରୀରେ ଘିନିଥିଲି, ଜାନୁଆରୀ, ଫେବୃଆରୀ, ମାର୍ଚ୍ଚ, ଏପ୍ରିଲ। ନି ସିଲେଇ ଥାଇ ବେଲେ ନି ପିନ୍ଧୁଥିଲି, ତାପରେ ସିଲାଲି। ହେ ପିଙ୍କ କଲର୍ର ପିନ୍ଧସି ଯେ, ହେଟା ଗୁଟେ ଆଉ ଏଟା ଗୁଟେ ଘିନିଥିଲି। ଏଥର ସିଲାଲି ଆଉ ପିନ୍ଧିଛେଁ, ଦେଖୁନ୍। କେନ୍ କାମେ ଯାଉଛେଁ, ଭାତ୍ ବାଢ଼ି କାଜେ। ପୁରା ଅନ୍ଧାର, ଦେଖି ପାରୁଥିବେ ଆପଣମାନେ। ତ ଅନ୍ଧାର ହେଇଯାଉଛେ। ଦେଖାବି ମୁଇଁ ଆଜ୍ କାଏଁ ଶାଗ୍ ରାନ୍ଧିଛୁଁ, କାଣା କେନ୍ତା ହେଟା ନେ। ଇନେ ଦେଖି ପାରୁଥିବେ, ଅଣ୍ଡା ଆଲୁଟା ସିଝେଇଥିଲେ ଆଉ ରାନ୍ଧିଥିଲେ ଏଟା ଫ୍ରାଏ କରିକିରି। ଏଟା ଆମର୍ ଛଅ ଜଣଙ୍କର୍ ଲାଗିନ୍ ଭାତ୍। ଆମେ ଦୁହି ପରାନୀ, ଆମର୍ ବଡ଼ଗିରା ଦୁହି ଜଣ, ମା ବାପା ଆଉ ନିନି ତ ଟିକେ ଖାଇସି, ସେ ସୀମା ମନକନେ ଶୋଇଲା ଆଉ ଶୋଇ ପଡ଼ଲା। ଏଟା ଦେଖି ପାରଲେ ଦାଇଲ୍ ନି ରାନ୍ଧି, ନିନି ତାଙ୍କର୍ ନେନ ଖାଇଲା ଆଉ ଶୋଇ ପଡ଼ଲା, ସେନୁ ଘରକେ ଆନନୁ ଏତ୍କି ନ। ଇନେ ତାପରେ ଖାଇ ପିଇକିରି ରୁମ୍କେ ଆସ୍ଲି ଆଉ ମୁହଁକେ ଟିକେ ଧୁଇ ହେଲି। ବହୁତ ଗରମ ବେଲେ ଚିପ୍ ଚିପ୍ ଆସି କିନି ଚେହେରା ବେଲେ ସାବୁନରେ ଟିକେ ଧୁଇ ହେଇକିରି ଏଟା ଶୋଇଲି। Good night, tata, bye bye.